ହେ ଗାଇସ୍, ଆଜି ମୁଇଁ ତମକୁ ବହୁତ ଇମ୍ପୋର୍ଟାଣ୍ଟ କଥାଟେ କହେମି। ଆଉ ଯେନ୍ ମାନେ ବି ମେଟ୍ରିକ୍‌ର ହଉ କି +2 ହଉ କି ଯେନ୍ କ୍ଲାସ୍ ବି ପଢୁଛନ୍ ବୋଇଲେ, ଯେନ୍ ସାର୍ଟିଫିକେଟ୍ ମାନେ ଆଣୁଛନ୍, ଟିକେ ନାଁ ମାନେ ଚେକ୍ କରିକିରି ଆନବେ, ସ୍ପେଲିଂ ମାନେ ଟିକେ ଦେଖିକିରି ଆନବେ, ଆଉ ଡେଟ୍ ଅଫ୍ ବାର୍ଥ ମାନେ ଟିକେ ମ୍ୟାଚ୍ କରିକିରି ଆନବେ। କାଏଁ ଯେ ବୋଇଲେ ଗୁଟେ ସ୍ପେଲିଂ ମିଷ୍ଟେକ୍ ହେଲା ବୋଇଲେ ଆପଣଙ୍କୁ ବହୁତ ହଇରାଣ ହେବାର୍ ଲାଗି ପଡ଼ବା। ସେନ୍ତା ଆମର୍ ସାଙ୍ଗେ ବି ହେଇଛେ, ଆଉ ମୁଇଁ ତମକେ ଦେଖଉଛେଁ। ତ ଦେଖିପାରୁଥିବ, ଏଇଟା ସେ ସାର୍ଟିଫିକେଟ୍ ଯେନ୍ଟା କି ଆମର ମିଷ୍ଟେକ୍ ହେଇଥିଲା। ଇଟା 8/12/2008 ହେବାର କଥା, ଆକ୍ଚୁଆଲି ଇନେ 18/12/2008 ହେଇଯାଇଥିଲା। ହେଥିର୍ ଲାଗି ବୋଲିକି ଇଟା କରେକ୍ସନ୍ କରବାର୍ ଲାଗି ଆମକେ 2 ବରଷ ଝେଲବାର୍ ଲାଗି ପଡ଼ଲା, ଆଉ ବହୁତ ପଇସା ଖର୍ଚ୍ଚ ବି କରବାର୍ ଲାଗି ପଡ଼ଲା। ତ ତମେ ମାନେ ବି ଦେଖିକରି ଟିକେ ସାର୍ଟିଫିକେଟ୍ ମାନେ ଆନବ। ଆଉ ସାର୍ ଆଉ ମ୍ୟାମ୍ ମାନକେ ବି ଗୁଟେ ରିକ୍ୱେଷ୍ଟ କି ଆପଣ ମାନେ ବି ଯେତେବେଲେ ବି ଲେଖବେ କି ଏଣ୍ଟ୍ରି କରବେ, ତ ପ୍ଲିଜ୍ ଟିକେ ଧ୍ୟାନ ଦେଇକରି କରବେ। କାଏଁ ଯେ ବୋଇଲେ ଆପଣଙ୍କର ଗୁଟେ ଲେଖାରେ, ଗୁଟେ ମିଷ୍ଟେକ୍‌ରେ ଆମକେ ମାନକେ ବହୁତ ହଇରାଣ ହେବାର୍ ଲାଗି ପଡୁଛେ। କିଛି ଭୁଲ ହେଇଛେ ବୋଇଲେ କ୍ଷମା କରବେ, ମତେ ଯେନ୍ଟା ଠିକ୍ ଲାଗଲା ମୁଇଁ ହେଟା କହେନି। Thank you, ନମସ୍କାର।